ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଇନଷ୍ଟାଣ୍ଟ ଜିଲେପିର ରେସିପି। ପୁରାପୁରି ନୂଆ ପ୍ରୋସେସରେ ମୁଇଁ ଆପଣମାନଙ୍କର ସଙ୍ଗେ ଜିଲେପିର ରେସିପି ସେୟାର କରୁଛେଁ। ଆଶା କରୁଛେଁ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା ଆଉ ଥରକରେ ପରଫେକ୍ଟ ଇନଷ୍ଟାଣ୍ଟ ଜଲେବି ରେଡି ହେଇଯିବା। ଆଉ ବହୁତ ହି କ୍ରିସ୍ପି ଆଉ ରସଦାର ଜଲେବି ରେଡି ହେବା। ମୋର୍ ପ୍ରୋସେସରେ ଆପଣମାନେ ଥରେ ଜିଲେବିର ରେସିପି ଟ୍ରାଏ କରୁନ୍। ରେସିପି ଯଦି ଟିକେ ବି ଆପଣମାନକେ ପସନ୍ଦ ହଉଛେ, ତାହେଲେ ଲାଇକ୍ ତ ଗୋଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଡେରି ନାଇଁ କରିକି ଆମେ ଜିଲେବିର ରେସିପି ଆରମ୍ଭ କର୍ମା। ଜିଲେବିର ବ୍ୟାଟର ରେଡି କରବାର ଆଗରୁ ଆମେ ଜିଲେବିର ତାର ଚିନି ଶିରା ଆମେ ରେଡି କରିଦେମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେ, ଆଉ ଏନ୍ତା କଣ୍ଟେନର ନେଇଯିବେ। ତ ଚାଲୁନ୍, ଇନେ ଆମେ ଚିନି ଆଡ୍ କରିଦେମା। ଚିନି ମୁଇଁ ଇନେ ଟୋଟାଲ ନେଇଯାଇଛେ 2 କପ୍ ଆଉ ହାଫ୍ ନେଇଯାଇଛେ। 2 କପ୍ ଆଉ ହାଫ୍ ଚିନି ମୁଇଁ ଇନେ ୟୁଜ୍ କରୁଛେ, ଦେଖିପାରୁଥିବେ। ତ ଚାଲୁନ୍, ଚିନି ଆଡ୍ କରି ସାରଲା ପରେ ଇନେ ମୁଇଁ 2 କପ୍ ପାଏନ୍ ନେଇଯାଇଛେ। ଆଉ ମନେ ରଖବେ, 2 କପ୍ ଆଉ ଅଧା ଚିନି ମୁଇଁ ୟୁଜ୍ କରିଥିଲି, ତାର୍ ଲାଗି ମୁଇଁ 2 କପ୍ ଇନେ ପାଏନ୍ ୟୁଜ୍ କରୁଛେଁ। ତ ଚାଲୁନ୍, ପାଏନ୍ ଆଡ୍ କରି ସାରଲା ପରେ ଆମେ ଫ୍ଲେମ୍ ଅନ୍ କରିଦେମା, ମିଡିୟମ୍ ହାଇ ମଝିରେ ରଖିଦେମା ଫ୍ଲେମ୍କେ। ତାର୍ ସାଙ୍ଗେ ମୁଇଁ ଇ ପଏଣ୍ଟରେ ଆଡ୍ କରିଦଉଛେଁ ଇଲାଇଚି ଦୁଇଟା ନେଇଯାଇଛେଁ, ଏନ୍ତା ଟିକେ ଖୁଲିକି ନେଇଯାଇଛେଁ, ତାକେ ମୁଇଁ ଆଡ୍ କରିଦଉଛେଁ। ଆଉ ଭଲ୍ କରି ଏନ୍ତା ଆମେ ସ୍ପୁନ୍ ସାହାଯ୍ୟରେ ଟିକେ ମିକ୍ସ କରିଦେମା ଆଉ ଆମେ ବଏଲ୍ ଆସବାର୍ ଲାଗି ଛାଡ଼ିଦେମା। 10ରୁ 12 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ହି ଭଲ୍ ଭାବରେ ବଏଲ୍ ଆସିଯାଇଛେ। ମିଡିୟମ୍ ହାଇ ମଝିରେ ରଖିକି ମୁଇଁ ଫ୍ଲେମ୍କେ ବଏଲ୍ କରିଦେଇଥିଲି। ଏବେ ଆମେ ଚିନି ଶିରାକେ ଚେକ୍ କରିଦେମା ଫିଙ୍ଗର ସାହାଯ୍ୟରେ। ଏନ୍ତା ମୁଇଁ ସ୍ପୁନ୍ ସାହାଯ୍ୟରେ ଟିକେ ନେଇକି ଫିଙ୍ଗରରେ ଆମେ ଟେଷ୍ଟ କର୍ମା। ତ ଦେଖିପାରୁଥିବେ, ପୁରା ବଢ଼ିଆ ଚିକଣ ଆଉ ଚିପଚିପ୍ ଲାଗୁଛେ। ଏନ୍ତା ଚିକଣ ଆଉ ଚିପଚିପ୍, ଅଠାଳିଆ ଯେନ୍ତା ଚିପଚିପ୍ ଲାଗୁଥିଲେ ଆପଣମାନେ ଜାଣିପାରବେ ଯେ ଜିଲେବି ଲାଗି ଚିନି ଶିରା ପୁରା ପରଫେକ୍ଟ ଅଛେ। ମହୁ ଯେନ୍ତା ଚିପଚିପ୍ ଆଉ ପୁରା ଚିକଣ ଲାଗ୍ସି, ସେନ୍ତା ଯଦି ଆପଣମାନଙ୍କର ଚିନି ଶିରା ଯଦି ଲାଗୁଛେ, ତାହେଲେ ଆପଣମାନେ ଜାଣିପାରବେ ଯେ ପରଫେକ୍ଟ ଅଛେ ଜିଲେବିର ଚିନି ଶିରା। ନହେଲେ ତ ଆପଣମାନେ ସ୍ପୁନ୍ ସାହାଯ୍ୟରେ ଟିକେ ଉପରୁ ଡ୍ରପ୍ କରବେ। ଲାଷ୍ଟ ଡ୍ରପ୍ ଯଦି ପୁରା ସ୍ଲୋରେ ଯଦି ପଡୁଛେ, ତାହେଲେ ଆପଣମାନେ ଜାଣିପାରବେ ଯେ ଜିଲେବି ଲାଗି ଚିନି ଶିରା ପୁରା ପରଫେକ୍ଟ ଅଛେ। ତ ଚାଲୁନ୍, ଇନେ ମୁଇଁ ଫ୍ଲେମ୍କେ ମିଡିୟମ୍ ଫ୍ଲେମ୍ରେ ରଖି ଦଉଛେଁ ଆଉ ଇନେ ମୁଇଁ ଲେମନ୍ ଜୁସ୍ ଆଡ୍ କରି ଦଉଛେଁ। ଫାଳେ ଲେମ୍ବୁର ଜୁସ୍ ଇନେ ନେଇଯାଇଛେଁ ଆଉ ଆଡ୍ କରି ଦଉଛେଁ ଆଉ ଭଲ୍ କରି ଆମେ ମିଶେଇ ଦେମା। ଆଉ ଲେମନ୍ ଜୁସ୍ ଆପଣମାନେ ନିହାତି ଭାବରେ ଆଡ୍ କରବେ, ଯେନ୍ତା କି ଜିଲେବିର ଚିନି ଶିରା ଥଣ୍ଡା ହେଇଗଲେ ବିଲକୁଲ ବି ନାଇଁ ବସେ ବା ନାଇଁ ଜମେ। ଥଣ୍ଡା ହେଇ ସାରଲା ପରେ ଜିଲେବିର ତାର ଉପର ଲେୟାର, ଚିନିର ମୋଟା ମୋଟା ଲେୟାର ନାଇଁ ଜମେ। ଇନେ 1ରୁ 2 ମିନିଟ୍ ହେଇଯାଇଛେ ଲେମନ୍ ଜୁସ୍ ଆଡ୍ କରି ସାରଲା ପରେ ଆଉ ବହୁତ ହି ବଢ଼ିଆ ଭାବରେ ଚିନି ଶିରା ରେଡି ହେଇଯାଇଛେ ଜିଲେବି ଲାଗି। ତ ଇନେ ମୁଇଁ ଫ୍ଲେମ୍କେ ଅଫ୍ କରି ଦଉଛେଁ ଆଉ ଆମେ ଚିନି ଶିରାକେ ସାଇଡ୍ କରିକି ରଖିଦେମା। ଆଉ ଏବେ ଆମେ ଯିମା ଜିଲେବିର ବ୍ୟାଟର ରେଡି କରବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ମିଡିୟମ୍ ସାଇଜର ମୁଇଁ ଗିଲାସ ୟୁଜ୍ କରୁଛେଁ। ଆପଣମାନେ ଗିନା, କପ୍, ଗିଲାସ ଯାହା ବି ୟୁଜ୍ କରୁଛନ୍, ଭାଗ ମାପ ଆପଣମାନେ ପୁରା ପରଫେକ୍ଟ ନେବେ। ତ ଆପଣମାନଙ୍କର ବି ଜିଲେବି ପୁରା ପରଫେକ୍ଟ ରେଡି ହେବା। ତ ଇନେ ମୁଇଁ ମିଡିୟମ୍ ସାଇଜର ଗିଲାସରେ ଭର୍ତ୍ତି କରିକି ଗୋଟେ ଗିଲାସ ଇନେ ନେଇଯାଇଛେଁ ମଇଦା। ମଇଦା ଆଡ୍ କରି ଦଉଛେଁ ଗୋଟେ ଗିଲାସ। ଆଉ ତାର ସାଙ୍ଗେ ଇନେ ମୁଇଁ ଆଡ୍ କରି ଦଉଛେଁ 1 ଟେବୁଲ ସ୍ପୁନ୍ ନେଇଯାଇଛେଁ, ଇନେ ଘିଅ ନେଇଯାଇଛେଁ, ଦେଖିପାରୁଥିବେ। ଘିଅ ଆଡ୍ କରି ସାରଲା ପରେ ଇନେ ମୁଇଁ ନେଇଯାଇଛେଁ ହାଫ୍ ଚାମଚ ବେକିଂ ପାଉଡର ନେଇଯାଇଛେଁ। ଆଉ ମନେ ରଖବେ, ଇନେ ମୁଇଁ ବେକିଂ ପାଉଡର ହାଫ୍ ଚାମଚ, ଟି ସ୍ପୁନରେ half tea spoon baking powder use କରୁଛେଁ। ତାର ସାଙ୍ଗେ ଇନେ ବେକିଂ ସୋଡା ନେଇଯାଇଛେଁ ମୁଇଁ 2ରୁ 3 ପିଞ୍ଚ ପାଖାପାଖି, ବିଲକୁଲ ବି ବେଶୀ ୟୁଜ୍ ନାଇଁ କରବେ। ବେକିଂ ସୋଡା 2ରୁ 3 ପିଞ୍ଚ ପାଖାପାଖି ଆପଣମାନେ ୟୁଜ୍ କରବେ। ବେକିଂ ପାଉଡର ଆଉ ବେକିଂ ସୋଡା ଆଡ୍ କରି ସାରଲା ପରେ ଇନେ ମୁଇଁ ସେଇ ସେମ୍ ଗିଲାସରେ, ଯେନ୍ ଗିଲାସରେ ମୁଇଁ ମଇଦା ୟୁଜ୍ କରିଥିଲି, ସେଇ ସେମ୍ ଗିଲାସ ମୁଇଁ ନେଇଯାଇଛେଁ, ଇନେ ପାଏନ୍ ନେଇଯାଇଛେଁ ଗୋଟେ ଗିଲାସ ଭର୍ତ୍ତି କରିକି। ଆଉ ପୁରା ଉଷୁମ ପାଏନ୍ ଇନେ ମୁଇଁ ଫିଙ୍ଗର ଡିପ୍ କରିକି ଆପଣମାନକେ ଦେଖେଇ ଦଉଛେଁ, ଯେନ୍ତା କି ବହୁତ ହି ଇଜିଲି ଆମେ ଡିପ୍ କରି ପାରୁଥିବା, ସେତ୍କି ଉଷୁମ ପାଏନ୍ ଆପଣମାନେ ୟୁଜ୍ କରବେ। ଆଉ ନର୍ମାଲ ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ, ପୁରା ଉଷୁମ ରଖିଥିବେ, ଉଷୁମ ପାଏନ୍ ଆପଣମାନେ ଇନେ ୟୁଜ୍ କରବେ। ପାଏନ୍ ଆଡ୍ କରି ସାରଲା ପରେ ଆମେ ବ୍ଲେଣ୍ଡର ଜାର କଭର ଦେଇକି ଭଲ ଭାବରେ ଆମେ ବ୍ଲେଣ୍ଡ କରିଦେମା। ଆଉ ଇନେ ମୁଇଁ ବ୍ଲେଣ୍ଡର ଜାର କଭର ଖୋଲିକି ଦେଖେଇ ଦଉଛେଁ, ଆଉ ପୁରା ସ୍ମୁଥ ବ୍ୟାଟର ରେଡି ହେଇଯାଇଛେ, ଜିଲେବି ବ୍ୟାଟର, ଆଉ ବହୁତ ହି ପରଫେକ୍ଟ ରେଡି ହେଇଛେ, ଦେଖିପାରୁଥିବେ। ଏବେ ଆମେ ଗୋଟେ ଏନ୍ତା ମିକ୍ସିଂ ବାଉଲ ନେଇଯିମା ଆଉ ବ୍ୟାଟର ଆମେ ଟ୍ରାନ୍ସଫର କରିଦେମା ବାଉଲରେ। ବାଉଲରେ ସବୁ ବ୍ୟାଟର ମୁଇଁ ଟ୍ରାନ୍ସଫର କରିଦେଇଛେଁ, ଦେଖିପାରୁଥିବେ। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଆଡ୍ କରିଦଉଛେଁ ମିଡିୟମ୍ ସାଇଜର ଲେମନ୍ ଜୁସ୍ ମୁଇଁ ଆଡ୍ କରିଦଉଛେଁ, ଆଉ ଗୋଟେ ଲେମ୍ବୁର ଜୁସ୍ ମୁଇଁ ଇନେ ଆଡ୍ କରୁଛେଁ। ଯଦି ବଡ଼ ସାଇଜର ଲେମ୍ବୁ ଅଛେ, ତାହେଲେ ଆପଣମାନେ ଫାଳେ ୟୁଜ୍ କରବେ, ଆଉ ମିଡିୟମ୍ ସାଇଜର ଲେମ୍ବୁ ଯଦି ୟୁଜ୍ କରୁଛନ୍, ତାହେଲେ ଗୋଟେ ଆପଣମାନେ ୟୁଜ୍ କରିପାରବେ। ଲେମନ୍ ଜୁସ୍ ଆଡ୍ କରି ସାରଲା ପରେ ଆମେ ଆଉ ଥରେ 1 ମିନିଟ୍ ପାଖାପାଖି ଭଲ୍ କରି ଆମେ ମିଶେଇ ଦେମା। ତ ଇନେ ଦେଖିପାରୁଥିବେ, 1ରୁ 2 ମିନିଟ୍ ପାଖାପାଖି ଲେମନ୍ ଜୁସ୍ ଆଡ଼୍ କରି ସାରଲା ପରେ ମୁଇଁ ବ୍ୟାଟରକେ ପୁରା ବହୁତ ଭଲ ଭାବରେ ମୁଇଁ ମିଶେଇ ଦେଇଛେଁ। ଆଉ ରେଡି ହେଇଯାଇଛେ ଜିଲେବିର ବ୍ୟାଟର, ପୁରା ସ୍ମୁଥ୍ ବ୍ୟାଟର ରେଡି ହେଇଛେ, ଦେଖିପାରୁଥିବେ ଆପଣମାନେ। ତ ବ୍ୟାଟରକେ ମୁଇଁ ଟିକେ ସାଇଡ୍ କରି ଦଉଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଇନେ ମୁଇଁ ଜିଲେବିର ବଟଲ ନେଇଯାଇଛେଁ, ମୋର୍ ପାଖେ ଆଭେଲେବୁଲ୍ ଥିଲା, ତ ମୁଇଁ ଜିଲେବି ବଟଲ ୟୁଜ୍ କରୁଛେଁ। ଯଦି ଆପଣମାନଙ୍କର ପାଖରେ ଜିଲେବିର ବଟଲ ଯଦି ଆଭେଲେବୁଲ୍ ନାଇଁ ନ, ତାହେଲେ ଆପଣମାନେ ମିଲ୍କର ପ୍ୟାକେଟ୍ ନହେଲେ ଦହି ପ୍ୟାକେଟ୍ ଆପଣମାନେ କ୍ଲିନ୍ କରିକି ୟୁଜ୍ କରିପାରବେ। ଜିଲେବି ବଟଲରେ ମୁଇଁ ସବୁ ବ୍ୟାଟର ଟ୍ରାନ୍ସଫର କରିଦେଇଛେଁ ଆଉ ବହୁତ ଭଲ ଭାବରେ ପ୍ୟାକ୍ ହେଇଯାଇଛେ। ଏବେ ସବୁ ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କେ, ଫ୍ରାଏ କରବାର ପ୍ରୋସେସକେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଳେଇ ଆସିଛେଁ ଆଉ ଆମେ ଜିଲେବି ସବୁ ଫ୍ରାଏ କରବାର ପ୍ରୋସେସକେ ଆରମ୍ଭ କର୍ମା। ତେଲ କଢ଼େଇକେ ଆପଣମାନେ ହାଇ ଫ୍ଲେମ୍‌ରେ ବିଲକୁଲ ବି ଗରମ ନାଇଁ କରବେ, ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆପଣମାନେ ତେଲ କଢ଼େଇ ଗରମ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଧୀରେ ଧୀରେ ରାଉଣ୍ଡ ରାଉଣ୍ଡ କରିକି ତିନ୍‌ରୁ ଚାର୍ ରାଉଣ୍ଡ ବୁଲେଇ ଦେଇଛେଁ। ଆପଣମାନେ ଯେନ୍ ସାଇଜ୍‌ର ପସନ୍ଦ କରୁଛନ୍, ସେ ସାଇଜ୍‌ର ଆପଣମାନେ ଜିଲେବି ରେଡି କରବେ। ଆଉ ମୁଇଁ ଦେଖେଇ ଦଉଛେଁ ଇନେ ଆପଣମାନକେ, ଇ ସାଇଜ୍‌ର ମୁଇଁ ଜିଲେବି ରେଡି କରୁଛେଁ। ଯଦି ନୂଆରେ ଜିଲେବି ରେଡି କରୁଛନ୍, ତାହେଲେ ଟିକେ ଆପଣମାନଙ୍କର ଥରେ ଦୁଇ ଥର ବନେଇ ସାରଲା ପରେ ପୁରା ପରଫେକ୍ଟ ରେଡି ହେଇଯିବା ଜିଲେବି। ଜିଲେବିର ବ୍ୟାଟର ବି ପୁରା ପରଫେକ୍ଟ ଥିଲା ଆଉ ବହୁତ ହି ବଢ଼ିଆ ଜିଲେବି ରେଡି ହେଇଯାଇଛେ, ବିଲକୁଲ ପୁରା ଫୁଲା ଫୁଲା ଦେଖାଯାଉଛେ, ଦେଖିପାରୁଥିବେ। ଆଉ ଇନେ ମୁଇଁ ଆଉ ଦୁଇଟା ଆପଣମାନକେ ଜିଲେବି ବନେଇକି ଦେଖେଇ ଦଉଛେଁ। ତ ଚାଲୁନ୍, ଉଲ୍ଟା ପୁଲ୍ଟା କରିକି ମୁଇଁ ଫ୍ରାଏ କରିଦେଇଛେଁ ପୁରା ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍। ଆଉ ଇନେ ବିଲକୁଲ ବି ମୁଇଁ କଲର୍ ୟୁଜ୍ ନାଇଁ କରି, ଚିନି ଶିରାରେ ବି ମୁଇଁ କଲର୍ ୟୁଜ୍ ନାଇଁ କରି, ଆଉ ପୁରା ପରଫେକ୍ଟ କଲର୍ ଆସିଯାଇଛେ। ତ ଚାଲୁନ୍, ଗରମା ଗରମ ତେଲ କଢ଼େଇରୁ ଆମେ ଜିଲେବି ସବୁ ବାହାର କରିକି ଉଷୁମ ଉଷୁମ ଆମେ ଚିନି ଶିରାରେ ଡିପ୍ କରିଦେମା। ଯଦି ଚିନି ଶିରା ଥଣ୍ଡା ହେଇଯାଇଥିଲା, ଆଉ ଟିକେ ଉଷୁମ କରିଦେବେ। ଆଉ ଗରମା ଗରମ ଜିଲେବି ସବୁ ଫ୍ରାଏ କରିକି ଚିନି ଶିରାରେ ଡିପ୍ କରିଦେବେ। ଇନେ ଦେଖିପାରୁଥିବେ, ମୁଇଁ ଚିନି ଶିରାରେ ଡିପ୍ କରି ଦଉଛେଁ। 3ରୁ 4 ମିନିଟ୍ ପାଖାପାଖି ଏନ୍ତା ଆମେ ଚିନି ଶିରାରେ ଡିପ୍ କରିଦେମା। 3ରୁ 4 ମିନିଟ୍ ପାଖାପାଖି ହେଇଗଲେ ଆମେ ସବୁ ଜିଲେବି ସବୁ ଚିନି ଶିରାରୁ ବାହାର କରିକି ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର କରିଦେମା। ଇନେ ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିଲେବି ମୁଇଁ ଚିନି ଶିରାରୁ ବାହାର କରିଦେଇଛେଁ। ଆଉ ବହୁତ ହି କ୍ରିସ୍ପି ରସେଦାର ଜିଲେବି ରେଡି ହେଇଯାଇଛେ। ଗରମା ଗରମ ଆପଣମାନେ ବି ଇନଷ୍ଟାଣ୍ଟ ଜିଲେବି ଟ୍ରାଏ କରୁନ୍ ଆଉ ମୋର୍ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରବେ। ବହୁତ ହି ବଢ଼ିଆ କ୍ରିସ୍ପି ରସେଦାର ଜିଲେବି ରେଡି ହେବା ଆଉ ପୁରାପୁରି ପରିବାର ଆପଣମାନେ ଏନ୍ଜୟ କରିପାରବେ। ଆଶା କରୁଛେଁ ଏଇ ଜିଲେବିର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଯଦି ଟିକେ ବି ଯଦି ରେସିପି ପସନ୍ଦ ହେଇଥିଲେ ଲାଇକ୍ ତ ଗୋଟେ ନିହାତି କରବେ, ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆପଣମାନେ ବି ଟ୍ରାଏ କରୁନ୍ ଇନଷ୍ଟାଣ୍ଟ ଜିଲେବି ରେସିପି। ମୁଇଁ ରହୁଛେଁ, ଫିର୍ ଏନ୍ତା ନୂଆ ଇଜି ଟେଷ୍ଟି ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.